ସାରା ଓଡ଼ିଶାବାସୀଙ୍କୁ ମୋ ତରଫରୁ ଅନେକ ଅନେକ ଶୁଭେଚ୍ଛା ଓ ଶୁଭକାମନା, ନୂତନ ବର୍ଷର ଅଭିନନ୍ଦନ ଆଉ ଢେର ସାରା ଭଲ ପାଇବା। ତ ଫ୍ରେଣ୍ଡସ୍, ଦେଖୁନ୍ ଏଛେନ୍ ଚନ୍ଦନ ମୋ ପାଖେ ବସିଛେ। ଆଉ ଆଜି ଆମ ଇନେ ମହାନଦୀ ମହୋତ୍ସବ ଉତ୍ସବ ପାଳନ, ପ୍ରତିବର୍ଷ ନୂଆ ବର୍ଷ ସେନେ ନଦୀରେ ମହାନ ଉତ୍ସବ ପାଳନ କରାଯାଏ, ସେଠି ନାମ ଯଜ୍ଞ ସବୁ କିଛି ହେସି। ଆଉ ତ ଆଜି ଆମେ ସେଠିକି ଦେଖି ଯିମୁ ବେଲେ ଆଜି ସବୁ କାମ କମା ସାରିକି 11, 11:30 ବଜେ ଆମେ ବାହାରମୁ ବେଲେ ସେନେ ଷ୍ଟାର୍ଟ ତ ଏତେ ବେଲେ ଏକା ହେଇସାରବାନ, 6, 7 ବଜେ ଏକା ଷ୍ଟାର୍ଟ ହେଇଯାଏସି। ତ ଆମେ ଘରେ ସବୁ ରନ୍ଧା ବଢ଼ା ଖାଇ ପିଇକି ଯାଏସୁଁ। ଆଉ ସେନେ ବି ଭୋଗ ଦେସନ୍, ସେନେ ବି ଖାଇକିରି ଆସ୍ଲା ବେଲେ ସେଟା ସଇଲେ ଏକା ସେନେ ଭୋଗ ଦେସନ୍, ଆମେ ଖାଇକିରି ସେ ଭୋଗ ବି ଆଏସୁଁ। ଆଉ ଆପଣମାନଙ୍କୁ ମୁଇଁ ସେଟା ଏକା ଦେଖାମି, ଆଉ କେନ୍ତି କେନ୍ତି ସେନେ କାଣା ହେଇସି କାଣା, ମୁଇଁ ସବୁ ସେ ମହାନଦୀରଟା ସବୁ ଦେଖେଇବି। ଆଉ ଚନ୍ଦନ ମୋ ପାଖେ ବସିଛେ, ଆଉ କେତେବେଲେ ଯିମା, କେତେ ହେଲେ ଯିମା ବୋଲି ସେ ମତେ ବହୁତ ସକାଲୁ ପୁରା ହଇରାଣ କରିଦେଲାନ। ହାଇ କରିଦିଅ ପୁଅ, ନମସ୍କାର କରିଦିଅ, ହାପି ନ୍ୟୁ ଇୟର୍ ବୋଲ। ରେସ୍ ପାଟିରେ, ବଡ଼େ ପାଟିରେ କହ। Happy New Year, friends. Happy New Year, friends. ଦେଖି ଯିମା ଫ୍ରେଣ୍ଡସ୍। ଆଉ ଆଜି ତ ନୂଆ ବର୍ଷ ଏକା, ସମସ୍ତେ ଭୁଜି, ଆଗ ତ ଭୁଜି କରି ଯାଉଥିଲେ, ଏବେକା ନୂଆ ବର୍ଷରେ କେହି ବି ଭୁଜି କରି ନାଇଁ ଯିବାର୍କେ। ଆଉ ସମସ୍ତେ ତ ମନ୍ଦିର ଇଆଡ଼େ ସିଆଡ଼େ ତୀର୍ଥ ଜାଗା ମାନକେ ଏକା ଯାଉଛନ୍। ଆଉ କିଏ ଏହାର ଭୁଜି କରି କେହି ନାଇଁ ଯିବା। ସବୁ ଭୁଜି ଭୁଜା ତ ଆଗରୁ ଏକା ଡିସେମ୍ବରରେ ଛାଡ଼ିଦେଲେ, ନହେଲେ ନୂଆ ବର୍ଷ ପରେ ବି ଭୁଜି କରି ଯାଉଛନ୍। ଆଉ ଆଗରୁ ତ ଗୁଟେ ଗୁଟେ ନୂଆ ବର୍ଷ ହେଲେ ଭୁଜି କରି, ଭୁଜି କେତେ ଉତ୍ସବ ହଉଥିଲେ। ହେଲେ ବି ଏବେ ସମସ୍ତେ ମନ୍ଦିର ଇଆଡ଼େ ସିଆଡ଼େ ସବୁ ବୋଇଲେ ସବୁ ତୀର୍ଥ ଜାଗାକେ ଯାଉଛନ୍, କେହି ବି କେହି ଭୁଜି କରି ଯାଉଛନ୍। ଚାଲୁନ୍ ଦେଖମା, ଆଉ ଆମେ ଏକା ବାହାରି ପଡ଼ମୁ, ଆଉ ସେନକି ଗଲେ ମୁଇଁ ଏକା ଆପଣମାନଙ୍କୁ ସବୁ ଏକା ଦେଖେଇଦେମି, କେନ୍ତା କେନ୍ତା କାଣା ହଉଛି କାଣା ସବୁ ମୁଇଁ ଆପଣମାନଙ୍କୁ ଦେଖେଇଦେମି। ଇଟା ଆମେ ବାହାରି ପଡ଼ଲୁନ ମହାନଦୀ ମହୋତ୍ସବକେ ଯିବାର୍ ଲାଗି। ତ ଅମୁଡା ନଦୀ ଘାଟକେ ଆମେ ଏବେ ଯିମୁ। ଆର୍ ଚନ୍ଦନ ଆମର ଦେଖୁନ୍ ଗାଡ଼ିରେ ବସିଛେ। ଆର୍ ଦାଦାମାନେ ବି ଏବେ ଆମକୁ ଟାକଲେ ଆର୍ ଗଲେନ ଅଛନ୍ ନଦୀକେ। ତ ଆମର୍ ଚନ୍ଦନ ବସିଛେ ଇଟା ବାଇକ୍ରେ, ଆଉ ତାର୍ ମା ଆସ୍ଲେ ଆମେ ଏବେ ଯିମୁ। ତ ଫ୍ରେଣ୍ଡସ୍, ଆମେ ଆକ୍ଚୁଆଲି ଇଟା ପହଞ୍ଚି ପଡ଼ିଛୁଁ ନଦୀର୍ ପାଖାପାଖି, ଆଉ ଇଟା ରୋଡ଼ରେ ଆମେ ଯାଉଛୁଁ। ଦେଖୁନ୍, ବହୁତଟେ ଲୋକ୍ ଇଟା ଯାଉଛନ୍। ଆଉ ଇଥିର୍ ଗୁଟେ ଆଜିକା ମୁଇଁ ଜାନଲି ବହୁତ ବଢ଼ିଆ ସୁବିଧା ହେଇଛେ ଯେ ବାଇକ୍କେ ଆମେ ହାଫ୍ କିଲୋମିଟରର ଆଗରେ ରଖିକିରି, ଷ୍ଟାଣ୍ଡ କରିକିରି ଆମେ ଇଟା ଚାଲି ଚାଲି ଯାଉଛୁଁ। କାଏଁଥିର୍ ଲାଗି ବୋଲେ ବାଇକ୍ଟା ଯଦି ଆମେ ଯାଇକି ଯିମା ତ ଲୋକ ଯାଇ ଆସି ନାଇଁ ପାରନ୍, ତ ସେଥିର୍ ଲାଗି ବାଇକ୍ଟା ଷ୍ଟାଣ୍ଡିଂ କରାହେଇଛେ। ତ ବହୁତ ବଢ଼ିଆ ସୁବିଧା ହେଇଛେ। ଆଉ କମିଟି ପିଲାମାନେ ବହୁତ ସାହାଯ୍ୟ ସହଯୋଗ ବି କରୁଛନ୍। ଚାର୍ ଚକିଆ ଭିତରେ ଯିବ। ତ ଫାଇନାଲି ଆମେ ଇଟା ପହଞ୍ଚି ପଡ଼ଲୁ ନଦୀକେ। ଆଉ ଦେଖୁନ୍ ଆମର୍ ଚନ୍ଦନ। ଠିକ୍ ଅଛି, ଗୋଡ଼ ହାତ ଧୋଇକରି ଯିବାର ହେବା। କେନ୍ ବର୍ଷ କେନେ ଟିକେ କୁଡ଼େଇ ଦେବୁ ଆର୍। ଯେତ୍କି ଧୁଲି ହେଇଥିନୁ, ଇଟା ଧୋଇ ଧୁଆ କରି ଇଟା ଯାଉଛୁ। ଚଲୋ, ଚଲୋ, ଜଲଦି ଚଲୋ। ଗୁଟେ ବାଟ ଅଛି। ତ ଫ୍ରେଣ୍ଡସ୍, ଇଟା ଆମେ ପହଞ୍ଚି ଗଲୁ ଅଲରେଡ଼ି, ଯେନ୍ ଜାଗାରେ କି ପ୍ରବଚନ ହଉଛେ, ଆମେ ପହଞ୍ଚି ଯାଇଛୁଁ। ଆଉ ଏ ଦେଖୁନ୍, ଆମର୍ ଚନ୍ଦନ। ଏ ସାଇଡ଼୍ରେ ଇଟା ହଉଛେ, ଆମର୍ ପଛ ସାଇଡ଼୍ରେ ହଉଛେ ପ୍ରବଚନ। ଆଉ ଲୋକ୍ ତ ଦେଖୁଥିବେ, ବହୁତ ଜୋରରେ ହେଇଛେ। ନଦୀ ଜାଗାଟା ବୋଲି କିଛି ଜଣା ନାଇଁ ପଡ଼ବାର୍। ହେଲା। ଠିକ୍ ଅଛି।